ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସମସ୍ତେ? ଆଉ ଆଜିର୍ ବ୍ଲଗ୍ଟା ମୁଇଁ ଇହାଦିନୁ ଷ୍ଟାର୍ଟ କରୁଛେଁ। ଆଉ ସକାଲେ ଗୁଟେ ଭିଡିଓ କରିଥିଲି, ତ ସେଟା ମୋର୍ ହିନ୍ଦୀ ବ୍ଲଗ୍ଟା, ମୋର୍ ହିନ୍ଦୀ ଚ୍ୟାନେଲ୍ରେ ଯିବା। ତ ଇହାଦେ ମୁଇଁ ମୋର୍ ସମ୍ବଲପୁରୀ ବ୍ଲଗ୍ଟା ଷ୍ଟାର୍ଟ କରସି କହେଲି ଭାବଲି। ତ ହଜବେଣ୍ଡ, ଆପଣମାନେ ଦେଖିପାରୁଥିବେ, ହଜବେଣ୍ଡ ଲାଇଟ୍ ଲଗେଇଛନ୍। ଆପଣମାନଙ୍କୁ ଉକିଆ ଦିଶୁଛି କି ନି? ଉକିଆ ତ ଦିଶୁଛି ନା। ଆଉ ଆଜ୍ ମୁଇଁ କିଛି ବି ଖାଲି ରାମ୍ପି ହେଇଛେ, କିଛି ମାଖି ନାଇଁ ମୁହେଁ, କିଛି ବି କ୍ରିମ୍ ପାଉଡର କିଛି ନାଇଁ ମାଖି। ଆଉ ଇହାଦେ ମୁଇଁ ବନଉଛେଁ ଡିନର, ଆଉ ଡିନର ଥି ମୁଇଁ ବନାମି ଡାଲମା ଆଉ ରୁଟି, ଆଉ ସକାଲର ଦାଇଲ ଭାତ ଅଛେ। ତ ମୁଇଁ ଭାବଲି ଚାଲ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରସି ମୁଇଁ ଡାଲମା କେନ୍ତା ବନାସିଟା। ଆଉ ତ ଚାଲ ଷ୍ଟାର୍ଟ କର୍ମା ଭିଡିଓଟା। ଆଉ ସକାଲର ଦାଇଲ କିନି ମୋର୍ ପାଖେ ଅଛେ, ତ ମୁଇଁ ସେଇ ଦାଇଲ ଥି ହିଁ ବନାମି। ଖାଲି ମତେ ଟିକେ ଯେନ୍ ଶାଗ ତୁନ୍ ଅଛେ କିନି ସେଟାକେ ଖାଲି ହିଁ ସିଝାବାର୍ କେ ପଡବା। ଆଉ ଇ ଦାଇଲଟା ମୋର୍ ବାକି ଅଛେ, ଆପଣମାନେ ଦେଖି ପାରୁଥିବେ। ତ ଇ ଦାଇଲ ଥି ହିଁ ମୁଇଁ ଡାଲମାକେ ବନାମି। ତ ଇଟା ଆଉ ଇଟା ମୁଇଁ କାଟିଛେଁ ମାଖନ୍ ଆଉ ଲାଉ ଖଣ୍ଡେ ଥିଲା କାଟିଛେଁ। ଆଉ କହେସନ୍ ଯେ ରାତିର୍ ବେଲେ ଲାଉ ନାଇଁ ଖାନ୍, ଲେକିନ୍ ଆଉ କିଛି ତୁନ୍ ଶାଗ୍ ନାଇଁ ଥି, ତ ସେଥିର୍ଲାଗି ମୁଇଁ ଲାଉକେ ଦେଇ ଦେଇଛେଁ। ଆଉ ଇଟା ହଉଛେ ବାଇଗନ୍ ଆଉ ଆଲୁ ନାଇଁ ଦେବାର୍ ମୁଇଁ, କାଏଁ ବେଲେ ମୋର୍ ଡେଢ଼ ଶଶୁର ଯେନ୍ ଅଛନ୍ କିନି, ସେମାନେ ଆଲୁ ନାଇଁ ଖାନ୍, ତ ସେଥିର୍ଲାଗି ବୋଲିକିରି ମୁଇଁ ଆଲୁ ନାଇଁ ଦେବାର୍। ତ ମୁଇଁ ଏତ୍କି ହିଁ ଜିନିଷ୍ ଥି ମୁଇଁ ବନାମି ଡାଲମା, ଆଉ ଶାଗ୍ ବି ଦେବି ଏଥି, ମିଶେଇ ଦେବି। ଯେତେବେଲେ ମୁଇଁ ପରଜିମି କିନି, ସେତ୍କି ବେଲେ ମୁଇଁ କାଟିକିରି ଦେମି। ଆଉ ଇହାଦେ ମୁଇଁ ଦେଲି ହଲ୍ଦି ଆଉ ନୁନ୍, ଯେନ୍ତା କି ମୋର୍ ତରକାରୀ ଥି ଲାଗ୍ବା ସେନ୍ତାଟା, ଆଉ ସେତ୍କି ହିସାବ୍ ସେ ଦେଲି। ଆଉ ଦାଏଲ୍ ଥି ତ ଅଲରେଡ଼ି ଆଘରୁ ଦିଆ ହେଇଛେ ସବୁ କିଛି। ତ ଇହାଦେ ମୁଇଁ କୁକର୍ର ଢକ୍କନ୍ ଲଗେଇକିରି ତାପରେ ମୁଇଁ ଇଟାକେ ବସେଇଦେବି। ଆଉ ଇଟାକେ ଏତ୍କି ବେଲ୍ ତକ୍ ସିଝାମି, ଯେତ୍କି ବେଲ୍ ତକ୍ କି ଇ ପୁରା ଟିକେ ଦରବଟିଆ ସିଝବା ବାଗିର୍ କର୍ମି, କାଏଁଯେ ବେଲେ ପୁରା ଯଦି ସିଝିଯିବା ନା, ତ ହେଲେ ପୁରା ରାବ୍ ହେଇଯିସି ତରକାରୀଟା। ତ ସେଥିଲାଗି ବୋଲିକରି ଟିକେ ଦର୍ ଦର୍ ସିଝା ଥିବା। ଆଉ ମୁଇଁ ଗୁଟେ ନ ସିଟି ଦେମି, ତାର୍ ମାନେ କି ଗୁଟେ ନ ସିଟି ଦେଇକିରି ତାପରେ ମୁଇଁ ତାକେ ଓହ୍ଲେଇ ଦେମି। ଆଉ ଏଥିକିନି ମୁଇଁ ମେଥିର ଶାଗ୍ ଦେମି। ତ ଇହାଦେ ମୁଇଁ ମେଥିକେ ବି ଦୁଇ ବିଡ଼ା ମେଥି ବହରେଇ ପକେଇଛେଁ। ଆଉ ଦୁହି ବିଡ଼ା ମେଥିକେ ମୁଇଁ ପୁରା ଯେନ୍ତା ଢେଁଟି ଢୁଁଟା ନାଇକେ, ହେଟାକେ ନାଇଁ ଦିଏଁ, କାଏଁଯେ ଢେଁଟି ଦେଲେ ଟିକେ ସିଝେ ନାଇଁ, ଟିକେ ବୁଢ଼ା ବୁଢ଼ା ବାଗିର୍ ଲାଗ୍ସି। ତ ମୁଇଁ ତାର୍ ଢେଁଟିକେ ଅଲଗେଇ ନେମି, ଆଉ ତାର୍ ଟିପିକେ ଯେନ୍ ଶାଗ୍ ଥିସି କିନି, ସେଟାକେ ହିଁ କାଟ୍ମି। ତ ଇନ ଟେବୁଲ୍ ଥିନ ମୁଇଁ କାଟି ପକାସି, କାଏଁଯେ ବେଲେ ମୋର୍ ପାଖେ ନାଇଁନ ସେ ଚପିଂ ବୋର୍ଡ଼ ବଲସନ୍, ତ ସେଟା ନାଇଁନ ମୋର୍ ପାଖେ, ତ ସେଥିଲାଗି ବୋଲିକରି ମୁଇଁ ଟେବୁଲ୍ ଥିନ କାଟି ନେସି। ଆଉ ତାପରେ ମୁଇଁ ଧୁଇଦେବି ଶାଗ୍କେ ବି। ଆଉ ମେଥିର ଦାଏଲ୍ ଆପଣମାନେ ବନେଇକିରି ଦେଖିବେ, ବହୁତ ଟେଷ୍ଟି ଲାଗ୍ସି, ବହୁତ ହି ଭଲ୍ ଲାଗ୍ସି, ସତ୍ କହୁଛେଁ। ଆପଣମାନେ ଥରେ ତ ଟ୍ରାଏ କରିକିରି ଦେଖିବେ, ଆଉ କିନି ମତେ ବତାବେ କମେଣ୍ଟ କରିକିରି ଯେ ଆପଣମାନଙ୍କୁ କେନ୍ତା ଲାଗଲା। ତ ଇହାଦେ ମୁଇଁ ଟେବୁଲ୍କେ ସଫା କରି ପୁଛି ଦେଇଛେଁ, ଆଉ କିଛି ମଇଲା ତ ନାଇଁ ହେଇଥାଏ, ଖାଲି ଟିକେ ତେଲ୍ ତୁଲା ପାଏନ୍ ପୁନା ପଡ଼ିଥିସି। ତ ଇହାଦେ ଏନ୍ତା ଛୋଟ୍ ଛୋଟ୍ ପିସ୍ କରିକିରି ମୁଇଁ ଶାଗ୍କେ କାଟିଦେବି, ଆଉ ଦୁହି ବିଡ଼ା ଶାଗ୍କେ ମୁଇଁ କାଟିଦେବି। କାଟି ସାରିଲା ପରେ ମୁଇଁ ଏଟାକେ ଭଲ୍ ଭାବେ ଦୁଇ ତିନି ଥର ଧୁଇଦେବି। ଆଉ ଇହାଦେ ଟାଇମ୍ ହଉଛେ ରାତିକା ଇଟା 8:30 ବଜଲାନ। ମୁଇଁ ଇହାଦେ ରୁଟି କରମି ବୋଲିକିରି ଟିକେ ଆରାମସେ କରସି, କାଏଁଯେ ବେଲେ ଟିକେ ରୁଟିଟା ଗରମ ଗରମ ଖାଇଲେ ହିଁ ଭଲ୍ ଲାଗ୍ସି। आजा, आजा, आजा। ଭିଡିଓ ବନାଉଛନ୍ତି। କହିଦେ, ମୋ ରାଜା ଓ ନା କରବା କହିଦେ। ମୋ ରାଜା ଓ ନା କରବାର ମତେ କହିଦେ। ମୋ ରାଜା ଓ ନା କରବାର। ଗାଇସ୍ ମାନେ କହିଦେ। ଗାଇସ୍ ମାନେ। ଆଉ ଇହାଦେ ମୁଇଁ ବସେଇ ଦେଇଛେଁ କୁକର୍ ଥି ଦାଏଲ୍କେ, ଆଉ ସରି, ଦାଏଲ୍ ନାଇଁ, କୁକର୍ ଥି ମୁଇଁ ବସେଇ ଦେଇଛେଁ ଯେନ୍ ଶାଗ୍ ତୁନ୍ କାଟିଥିଲି ସେଟାକେ। ଆଉ ଇଟାକେ କିନି ପୁରା ମାନେ ଟିକେ ଦରଦର ସିଝା ବାଗିର୍ ହେବାର କଥା, ମାନେ ଗୁଟେ ହିଁ ସିଟି ଆସିକି ଦେଇକିରି ତାପରେ ମୁଇଁ ଉତରାମି। କାଏଁଯେ ବେଲେ ଯଦି ଦାଏଲ୍କେ ଆମେ ପୁରା ଜହ ଟିକେ ସିଟି ଆଏବାର୍ ତକ୍ କର୍ମା ନା, ତ ପୁରା ରାବ୍ ହେଇଯିବା ସେଟା, ଆଉ ତାପରେ ସେଟା ଭଲ୍ ନାଇଁ ଲାଗେ। ଶାଗ୍ ତୁନ୍ଟା ପୁରା ବିଲି ଯିବା, ଖିରି ବାଗିର୍ ହେଇଗଲେ ତାପରେ ଟିକେ ବି ଭଲ୍ ନାଇଁ ଲାଗେ। ତ ସେଥିଲାଗି ମୁଇଁ ଟିକେ ଇଟାକେ ଜଲ୍ଦି ଉତରାମି, ଟିକେ ଟିକେ ହିଁ ସିଝବା ଆଉ ଉତରେଇ ଦେମି ମୁଇଁ, ଟିକେ ଗୁଟା ଗୁଟା ଯେନ୍ତା ଶାଗ୍ ତୁନ୍ଟା ଆମର୍ ଥିବା। ଆଉ ମୁଇଁ ତ ବହୁତ କୋସିସ୍ କରୁଛେଁ ଆପଣମାନଙ୍କୁ ମୋର୍ ରେସିପି ମାନେ ବି ଭଲ୍ ଲାଗୁ, ଆପଣମାନେ ନିଜେ ବି ଘରେ କରିକିରି ଖାଇ ପାରବେ ଲେଖେ ରେସିପି ମାନେ ମୁଇଁ କରସିଁ। କାଏଁଯେ ବେଲେ ଦେଖୁନ୍, ମୁଇଁ ବି ବହୁତ ପହେଲାରୁ କିନି ବହୁତ ସାରା ୟୁଟ୍ୟୁବ୍ ଥି ରେସିପି ମାନେ ଦେଖସିଁ ଆଉ ବନାବାର୍ କେ କୋସିସ୍ କରସିଁ। ମୋର୍ ବହୁତ ଇଚ୍ଛା କି ମୁଇଁ ୟୁଟ୍ୟୁବ୍ ଥି ରେସିପି ଦେଖମି ଆଉ ବନାମି, ବହୁତ ଇଚ୍ଛା ଥିସି ମୋର୍। କିନ୍ତୁ କିନି ଏନ୍ତା ହେସି ଯେ କିନି ସେମାନେ ଯେନ୍ ଯେନ୍ ଜିନିଷ୍ ମାନେ ବ୍ୟବହାର କରସନ୍ କିନି ଆମର୍ ପାଖେ ନାଇଁ ଥାଏ, ହେନ୍ତା ହେସି। ଆପଣମାନେ ବି ଜାନୁଥିବେ, ଯିଏ ଟିକେ ହାଇ କ୍ଲାସ୍‌ର ଆଏ, ସେ ତାକର୍ ପାଖେ ତ ଥିବା, କିନ୍ତୁ ଆମେ ଯେନ୍ତା ମିଡିଲ୍ କ୍ଲାସ୍ ଫ୍ୟାମିଲି ମାନକର୍ ନ କିନି ସେ ଜିନିଷ୍ ମାନେ ନାଇଁ ଥାଏ। ତ ସେଇ ଜିନିଷ୍ ମାନେ ଯେନ୍ତା କି ଇହାଦେ କହେବେ କାଜୁ ବାଟିକରି ଦେବ, ତ ଆପଣମାନକର୍ ପାଖେ ଥିଲେ ତ କାଜୁ ଆପଣମାନେ ଦେବେ ଯେ କି, ହେଥିଲାଗି ବୋଲିକରି କିନି ସେ ଜିନିଷ୍ କେ ଆମେ ବନେଇ ନା ପାରୁଁ। ତ ମୁଇଁ କେବେ ବି ନାଇଁ ଚାହେଁ ଯେ କିନି ମୁଇଁ ହେନ୍ତା କିଛି ଜିନିଷ୍ ଦେଖାସି ଆପଣମାନଙ୍କୁ, ଯେନ୍ଟା କି ଆପଣମାନେ ବନେଇ ନା ପାରବେ, ଯେନ୍ଟା ଆମର୍ ଦେଶୀ, ଯେନ୍ଟା କି ଆମେ ସମ୍ବଲପୁରିଆ ଲୋକ୍ ଆମେ ଖାଏସୁଁ, ସେନ୍ତା ହିଁ ଜିନିଷ୍ ମୁଇଁ ବନାସି, ଯେନ୍ଟା ଗୁଟେ ଗରିବ୍ ଘରର୍ ଲୋକ୍ ଖାଏସନ୍, ମିଡିଲ୍ କ୍ଲାସ୍ ଫ୍ୟାମିଲି ଯେନ୍ଟା, ଯେତ୍କି ତାକର୍ ବଜେଟ୍ ଥି ସେମାନେ ରାନ୍ଧି କରି ଖାଏସନ୍, ସେ ହିସାବ୍ ସେ ମୁଇଁ ଆପଣମାନଙ୍କୁ ଦେଖାସି। ଆଉ ମୁଇଁ ବି ସେଇ ହିସାବର, ଆମେ ବି ସେଇ ମିଡିଲ୍ କ୍ଲାସ୍ ଫ୍ୟାମିଲିର, ତ ସେଥିଲାଗି ବୋଲିକିରି ଆମର୍ ପାଖେ ବି ନାଇଁ ଥାଏ ହେନ୍ତା ଜିନିଷ୍ ମାନେ। ମୁଇଁ ଫିର୍ ବି ବହୁତ କୋସିସ୍ କରସି କି ଯେତେବେଲେ ମୋର୍ ପହେଲା ପେମେଣ୍ଟ ଆସବା ନା ୟୁଟ୍ୟୁବ୍ ତରଫରୁ, ତ ମୁଇଁ କୋସିସ୍ କରମି କି ହେନ୍ତା ଜିନିଷ୍ ମାନେ ଆପଣମାନଙ୍କୁ ଦେଖାମି। ଆଉ ଫିଲହାଲ ତ ନାଇନ ମୋର୍ ପାଖେ ହେନ୍ତା କି ମୁଇଁ ଆପଣମାନଙ୍କୁ ନୂଆ ନୂଆ ଇନଗ୍ରିଡିଏଣ୍ଟସ୍ ମାନେ ଆନିକରି ଆପଣମାନଙ୍କୁ ନୂଆ ନୂଆ ରେସିପି ଦେଖାମି, ସେତ୍କି ଇହାଦେ ନାଇନ। କାଏଁଯେ ବେଲେ ମୋର୍ ହଜବେଣ୍ଡ ମୋର୍ ବହୁତ ସାଥ୍ ଦେସନ୍, ସତ୍ କହେବାର୍ କେ ଗଲେ। କାଏଁଯେ ୟୁଟ୍ୟୁବ୍ କରବାର୍ ଲାଗି କିନି, ଆପଣମାନେ କହିପାରବେ କି ସପୋର୍ଟ ବେଲେ ମୋର୍ ହଜବେଣ୍ଡ ବହୁତ କରୁଛନ୍, କାଏଁଯେ ବେଲେ ତାଙ୍କର୍ ଲାଗି ହିଁ ମୁଇଁ ୟୁଟ୍ୟୁବ୍ କରିପାରିଲି। ଆଉ ଯେତ୍କି ବି ମୁଇଁ ଯାହା ବି କରସି, ମୁଇଁ ଯେନ୍ଟା ବି କହେସି ତାଙ୍କୁ ଆନବାର୍ କେ କି ଆଜ୍ ଇ ଜିନିଷଟା ବନାମି, ଆଜ୍ ଇ ଜିନିଷଟା ଆନିଦେବ, ତ ସେମାନେ କେବେ ବି ନାଇଁ ନା କହନ୍, ସେ ଆନିଦେସନ୍। ତ ସବକର୍ଠୁ ବେଶୀ ବଡ଼୍ ସପୋର୍ଟର ସେ ଆନ୍ ମୋର୍ ହଜବେଣ୍ଡ, ତ ତାଙ୍କୁ ବହୁତ ବହୁତ thank you ଏ। ଆଉ ସେ ଭିଡିଓ ତ କେବେ ନା ଦେଖନ୍, thank you କହେଲେ ବି ସେ ଜାନି ନା ପାରନ୍। ଲେକିନ୍ ମୁଇଁ ତାଙ୍କୁ ସାମ୍ନା ଥି କେବେ ନା କହେ କି ତୁମେ ବହୁତ ସପୋର୍ଟ କରୁଛ ମତେ କି କାଣା ବୋଲିକିରି। ଯଦି ହେତ୍କି କହିଦେମି କିନି ସେମାନେ ଆଉ ଟିକେ ଫୁଲି ଯିବେ। ତ ସେଥିଲାଗି ମୁଇଁ ସାମ୍ନା ଥି କେବେ ନା କହେ କି ତୁମର ଲାଗି ମୁଇଁ ୟୁଟ୍ୟୁବ୍ କରୁଛେଁ ବୋଲିକିରି। ଆଉ ସେ ନିଜେ କହେସନ୍ କି ମୋର୍ ଲାଗି ବୋଲିକିରି ତୁମେ ୟୁଟ୍ୟୁବ୍ କରୁଛ, କିନ୍ତୁ ମୁଇଁ କହେସି ନାଇଁ, ତୁମର ଲାଗି ନାଇଁ ତ, ତୁମେ ନାଇଁ କହିଥିଲେ ବି ମୁଇଁ ୟୁଟ୍ୟୁବ୍ କରତି ତ କହିକିରି ମୁଇଁ ତାଙ୍କୁ କିନି କହିଦେସି। ତ ସେ ନିଜକେ ଭାବସନ୍ କି ମୁଇଁ, ସେ ହେନ୍ତା କହେସନ୍ ତାର୍ ମାନେ କି। ଆଉ ଯଦି ମୋର୍ ଇ ଭିଡିଓ ଦେଖବେ ହେଲେ, ନା ଦେଖନ୍ ସେ ମୋର୍ ଭିଡିଓ ବିଲକୁଲ। ତ ଚାଲ ମୁଇଁ ବନେଇନେସି। ଆଉ ଇହାଦେ ମୋର୍ ତୁନ୍ ଶାଗଟା ଟିକେ ଦରବଟିଆ ସିଝଲାନ। ଆଉ ମୁଇଁ ଇହାଦେ କାଟିଛେଁ ମେଥି ଶାଗ୍, ମେଥି ଦେଇକରି ମୁଇଁ ବନାମି, ମେଥି ଆଉ ଟମାଟର କାଟିଛେଁ। ଆଉ ମେଥି, ଟମାଟର ଆଉ ଇଟା ହଉଛେ ପରଜିବାର ଲାଗି ପିଆଜ, ଦୁଇଟା ପିଆଜ ନେଇଛେଁ, ତିନିଟା ପିଆଜ ନେଇଛେଁ। ଆଉ ଆଜକାଲ ଯେତ୍କି ରେଟ୍ ଅଛେ ପିଆଜ, କାଣା ପିଆଜ ହେଲେ ଦେବ ତୁମେ, ଫିର୍ ବି ଦେବାର୍ କେ ପଡ଼ସି, ଯେନ୍ଥି ଯେନ୍ଟା ଲାଗ୍ବା ନାଇଁ ଦେବ ବେଲେ ବି ଭଲ୍ ନାଇଁ ଲାଗେ। ତ ତିନିଟା ଛୋଟ ଛୋଟ ତିନିଟା ପିଆଜ ନେଇଛେଁ, ଲେସୁନ୍ କିଛି ନେଇଛେଁ, ଆଉ କିଛି ଶୁଖା ମିର୍ଚା ନେଇଛେଁ। ତ ଚାଲ ଇହାଦେ ମୁଇଁ ପରଜିସି, ଆଉ ଆପଣମାନେ ବି ଦେଖୁନ୍, ଯଦି ଭଲ୍ ଲାଗ୍ବା ରେସିପିଟା ହେଲେ ତାପରେ ବନାବେ ଆପଣମାନେ ବି ଘରେ। ଗୁଟେ କଢ଼େଇକେ ମୁଇଁ ବସେଇ ଦେଇଛେଁ, ଆଉ ସେଥି ମୁଇଁ ଦେମି 3 ଚମଚ ରିଫାଇନ୍ ତେଲ୍, ଆଉ ଆପଣମାନେ ଚାହିଁଲେ ସୁରଷୋ ତେଲ୍ ବି ଦେଇପାରବେ, ମୁଇଁ ରିଫାଇନ୍ ତେଲ୍ ଦଉଛେଁ। ଆଉ ତାପରେ ମୁଇଁ କିଛି ଜିରା ଦେଲି, ତାପରେ କିଛି ସୁରଷୋ ବି ଦେଇଦେବି। ଆଉ ସୁରଷୋ ଆଉ ଜିରାକେ ଟିକେ ଫୁଟବାର୍କେ ଦେବି, ଆଉ ତାରପରେ ଦେମି ମୁଇଁ କିଛି ହିଙ୍ଗ। ଆଉ ଇହାଦେ ମୁଇଁ ହିଙ୍ଗକେ ବି ଦେଇଦେଲି, ଆଉ ହିଙ୍ଗଟା ଟିକେ ହେଇଗଲା ପରେ ମୁଇଁ ଏଥିରେ ଦେମି ପିଆଜ। ପିଆଜ ଆଉ ଲେସୁନ୍ ଦୁହିଟା ହିଁ ମୁଇଁ କରିଛେଁ, ଦୁହିଟା ଚତରେଇକି ରଖିଛେଁ। ତ ପିଆଜକେ ଦେଇଦେଲି, ତାପରେ ଲେସୁନ୍କେ ବି ଦେଇଦେବି। ଆଉ ତାପରେ କିଛି ଶୁଖା ମିର୍ଚା ଦେଇଛେଁ। ଆଉ ଏଇଟାକେ ଲାଲ୍ ହେବାର୍ ତକ୍ ଭାଜବି। ଆଉ ଆପଣମାନେ ନିଶ୍ଚୟ ଟ୍ରାଏ କରବେ, ସବୁ ଭଲ୍ ଲାଗ୍ବା ଆପଣମାନଙ୍କୁ ସତେ। ମତେ ତ ଭଲ୍ ଲାଗଲା, ମୁଇଁ କାଏଁଯେ ବେଲେ ମୁଇଁ ଫାର୍ଷ୍ଟ ଟାଇମ୍ ହିଁ ବନେଇଛେଁ, ତ ମତେ ତ ବହୁତ ବଢ଼ିଆ ଲାଗଲା, ଆପଣମାନଙ୍କୁ ବି ନିଶ୍ଚୟ ବଢ଼ିଆ ଲାଗ୍ବା। ତ ତ ବସ୍ ଅଭି, ସରି, ହିନ୍ଦୀର ଏଡିଟିଂ କରି କରି ଟିକେ ହିନ୍ଦୀଟା ବାହାରି ଯାଏସି। ତ ଇହାଦେ ମୁଇଁ ଦେଇ ଦେଇଛେଁ ଟମାଟର, ଆଉ ଟମାଟରକେ ଟିକେ ସିଝବାର୍ ଲାଗି ମୁଇଁ ନୁନ୍ ଟିକେ ଦେଇଦେବି। ନୁନ୍, ହଲ୍ଦି, ଜିରା ଗୁଣ୍ଡା, ଧନିଆ ଗୁଣ୍ଡା ସବୁ ଦେଇଦେବି ମୁଇଁ, ମସଲା ଲାଗ୍ସି ଏଥି ଟିକେ। ଆଉ ମିର୍ଚା ଗୁଣ୍ଡା ନାଇଁ ଦେବାର୍, କାଏଁଯେ ମୋର୍ ଡେଢ଼ ସାସ୍ ଟିକେ ମିର୍ଚା ନାଇଁ ଖାଏବାର୍। ତ ମୋର୍ ଯେତ୍କି ବି ଟୁନ୍ ମୁଇଁ ତାଙ୍କୁ ଦଉଛେଁ ଖାଏବାର୍ କେ ନା, ସବୁଟା ଖାଲି ଜଲୁଛେ ଜଲୁଛେ କହୁଛନ୍। ତ ସେଥିର୍ଲାଗି ବୋଲିକିରି ମିର୍ଚା ଟିକେ ନାଇଁ ଦେବାର୍ ମୁଇଁ, କଲର୍ ବାଲା ମିର୍ଚା ଦେମି ଟିକେ ବାଗି। ଆଉ କଲର୍ ବାଲା ମିର୍ଚା ଦେବ ହେଲେ କିଛି ଫରକ୍ ନାଇଁ ପଡ଼େ, କାଏଁଯେ ବଏଲେ ସେଟା ତ ଜଲାଜୁଲି ନାଇଁ କରେ, ଖାଲି କଲର୍ ଆଏସି ତାର୍। ତ ବସ୍, ଅର୍ ଇହାଖେନ୍ ନା ମୁଇଁ ସେ ଯେନ୍ ଇହାଦେ ମୁଇଁ ଦେମି, ଯେନ୍ ତରକାରୀ ସିଝେଇଛେଁ ସେ ପାଏନ୍ଟା ମୁଇଁ ଦେଇଦେବି। ସେ ପାଏନ୍କେ ମୁଇଁ ଫେକେ ନେଇ, ଦେଇଦେବି ଏଥି, ଆଉ ଟିକେ ସିଝେଇଦେବି ଟମାଟରକେ ଡାବି କରି। ଆଉ ତାପରେ ମୁଇଁ ଟିକେ ସିଝିଗଲା ପରେ ଶାଗ୍କେ ବି ଦେଇ ଦେଇଥିଲି, ମେଥି ଶାଗ୍କେ। ଆଉ ଇ କ୍ଲିପ୍ଟା ମୋର୍ କି ଜାନେ କେନ୍ତା ହେଲା ଯେ ନାଇଁ ହେଲା। ତ ମେଥି ଶାଗ୍କେ ଦେଇକରି ଟିକେ ସିଝେଇ ଦେବି, ଭଲ୍ କରି ଡାବି ଡାବି କରି ସିଝେଇ ଦେଇଛେଁ। ଆଉ ତାପରେ ମୁଇଁ ସକାଲର୍ ଯେନ୍ ଦାଏଲ୍ ଥିଲା ସେଟାକେ ଦେଇଦେଲି। ଆଉ ଆପଣମାନେ ଦେଖୁଥିବେ କେତେ ବଢ଼ିଆ ଦାଏଲ୍ ବନିଛେ। ଆଉ ତାପରେ ମୁଇଁ ଦେଲି ଯେତ୍କି ତୁନ୍ ଶାଗ୍ ମୁଇଁ ସିଝେଇଥିଲି ସବୁକେ ଏଥି ଦେଇ ଦେଇଛେଁ। ତ ଆପଣଙ୍କର ହିସାବରେ ଫିର୍ ମୁଇଁ ଗିଲାସେ କି 1.5 ଗିଲାସ ପାଏନ୍ ବି ଦେଇଛେଁ, ଆପଣ ଆପଣଙ୍କର ହିସାବରେ ଦେବେ, ଆପଣ ଯେତ୍କି ବହଲ୍ କି ପାନିଆ ଖାଇବାର୍କେ ଚାହୁଁଛନ୍। ତ ଇହାଦେ ମୁଇଁ ଫିର୍ ଡାବିକିରି ଇଟାକେ ସିଝେଇ। ଇହାଦେ ଆପଣମାନେ ଦେଖିପାରୁଥିବେ ମୋର୍ ଦାଏଲ୍ ହେଇଗଲା, ମେଥି ଦାଏଲ୍। ତ ଆପଣମାନେ ନିଶ୍ଚୟ ଟ୍ରାଏ କରବେ। ତ ଇହାଦେ ମୋର୍ ରନ୍ଧା ବି ସରଲା, ତାପରେ ମୁଇଁ ରୁଟି ବନାମି। ଆଉ ରୁଟି ବନେଇ ସାରଲା ପରେ ମୁଇଁ କିଛି କଥା ବି ହେବାର୍କେ ଚାହେଁସି ଆପଣମାନଙ୍କର ସାଙ୍ଗେ। ତ ଚାଲୁନ୍, ମୁଇଁ ବନେଇ ସାରଲା ପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଇହାଦେ ମୋର୍ ରାତିର୍ ଡିନର୍ ସରଲା ଆଉ ହଜବେଣ୍ଡ ନୁହେଁ ଖାନ୍, ସେମାନେ କାହିଁ ଯାଇଛନ୍, ତ ମୁଇଁ ଖାଇ ପକାଲି, କାଏଁଯେ ବଏଲେ 10:30 ବଜିଗଲାନ। ତ ସେଥିଲାଗି ବୋଲିକିରି ମୁଇଁ ଖାଇ ପକାଲି। ଆଉ ତ ଆଜିର୍ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା? ଆଉ ଇହାଦେ କିନି ମୁଇଁ ଟିକେ ଛୋଟ ଛୋଟ ଭିଡିଓ ବନଉଛେ, କାଁ ହେଲା ଯେ ବଏଲେ ଘରେ କୁନୁଆ ଆସିଛନ୍, ଆଉ କୁନୁଆ ଆସିଲେ ଆପଣମାନେ ଜାନିଥିବେ ବହୁତ କାମ୍ ଥିସି। ଆଉ କାମ୍ ଭିତରେ କିନି ଭିଡିଓ କରିକିରି ଫିର୍ ଭିଡିଓ ଏଡିଟିଂ କରବାଟା ବହୁତ ମୁସ୍କିଲ ହେଇଯାଏସି। ତ ସେଥିଲାଗି ବୋଲିକିରି କିନି ମୁଇଁ ଛୋଟ ଛୋଟ ଭିଡିଓ ଡାଲୁଛେଁ। ଆଉ ଇମାନେ ଯେଇ ସାରଲା ପରେ ମୁଇଁ ଭଲ୍ ଭଲ୍ ବଡ଼ ବଡ଼ ଭିଡିଓ ଡାଲମି ଆଉ ଭଲ୍ ଭଲ୍ ରେସିପି ବି ସେୟାର କରମି। ଆଉ କାଏଲ୍ନୁ ମୁଇଁ ଦେମି ଖାଇବାର୍ ଲାଗି, କାଏଁଯେ ବଏଲେ 8 ଦିନ ରହେସନ୍ ହେଲେ 4 ଦିନ ମୁଇଁ ଦେସି, 4 ଦିନ ମୋର୍ ଜେଠାନ୍ ଦେସନ୍। ତ ହେନ୍ତା କରିକିରି ଆମେ ଚଲସୁଁ, ଆଉ ଇନର୍ ନିୟମ ହେନ୍ତା ହିଁ ଅଛେ। ତ ଚାଲ ଫିର୍ ମିଲମି ମୁଇଁ ମୋର୍ ନୂଆ ବ୍ଲଗ୍ରେ। ଯଦି ଆପଣମାନେ ମୋର୍ ଚ୍ୟାନେଲ୍ରେ ନୂଆ ନା, ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ସବସ୍କ୍ରାଇବ୍ କରିକିରି ତାର୍ ବାଦ ଯେନ୍ ଘଣ୍ଟିର ବଟନ୍ଟା ଆଏସି, ଆଇକନ୍ଟା, ତାକେ ବି ପ୍ରେସ୍ କରବେ, ଯେନ୍ ଦ୍ୱାରା ମୋର୍ ନୂଆ ନୂଆ ଭିଡିଓ ମାନଙ୍କର ନୋଟିଫିକେସନ୍ଟା ଆପଣମାନଙ୍କୁ ମିଲିଯିବା। ଆଉ ବହୁତ ସାରା ସେୟାର କରବେ ମୋର୍ ଭିଡିଓକେ, ବହୁତ ବହୁତ ସେୟାର କରବେ, ଯେନ୍ ଦ୍ୱାରା ମୋର୍ ଭିଡିଓ ଟିକେ ଭାଇରାଲ ହେବା ଆଉ ବହୁତ ଆଗକେ ଯିବା, ଗ୍ରୋ କରବା। ମତେ ଆପଣମାନଙ୍କର ସପୋର୍ଟର ବହୁତ ଦରକାର ଅଛେ। ଆଉ ଇ ସବୁ ମୁଇଁ ନା ମୁଇଁ ମୋର୍ ମା ବାପା ଲାଗି କରୁଛେଁ। ମୁଇଁ ବହୁତ ଆଗରୁ ବି କହିଛେଁ, ମୋର୍ ଇଣ୍ଟ୍ରୋଡକ୍ସନ୍ ଭିଡିଓରେ ବି କହିଛେଁ, ଇ ସବୁ ମୁଇଁ ମୋର୍ ମା ବାପା ଲାଗି ହିଁ କରୁଛେଁ। ଆଉ ମୁଇଁ ଭାବୁଛେଁ କି ମୋର୍ ମା ବାପା ନା ବହୁତ ବେହତର ଜିନ୍ଦଗି ଜିଉନ୍ କହିକିରି। ପୁଅ ତ ନାଇଁନ ଯେ ତାଙ୍କୁ, ଆଜ୍ ନାଇଁ ହେଲେ କାଏଲ୍ ସେ କମାବା ହେଲେ ମୋର୍ ମା ବାପା ଭଲସେ ରହେବେ। ମୁଇଁ ଆଏ ଯେନ୍ଟା ବି ଆଏ, ଝି ଆଏ, ପୁଅ ଆଏ, ସବୁଟା ମୁଇଁ ନ ଆଏ। ତ ମୁଇଁ ଭାବସିଁ କି ନି, ମୁଇଁ ମୋର୍ ଶାଶୁ ଘରେ ଅଛେଁ ଯେ କାଁ ହେଲା, ଫିର୍ ବି ମୁଇଁ ଏନ୍ତା ଗୁଟେ କାମଟେ କରସିଁ ଯେ ଯେନ୍ଥି କି ମୋର୍ ମା ବାପାକେ ବି ମୁଇଁ ହେଲ୍ପ କରିପାରମି। ତ ସେଥିଲାଗି ବୋଲିକରି ଆଉ ମୋର୍ ଭାବନା ଅଛେ ଯେ କି ନି, ଇ ଚ୍ୟାନେଲ୍ ଯଦି ମୋର୍ ମନିଟାଇଜ୍ ହେଇଯିବା, ଯଦି ବଢ଼ିଆ ସେ ଇ ଚ୍ୟାନେଲ୍ଟା ମୋର୍ ଗ୍ରୋ କରିଯିବା ନା, ତ ମୁଇଁ ମୋର୍ ମା ବାପାକେ ଇଥିର୍ ଇ ଚ୍ୟାନେଲ୍ର ସବୁ ପଇସା ନା ମୁଇଁ ମୋର୍ ମା ବାପାଙ୍କର ଆକାଉଣ୍ଟରେ ପକାମି, ଯେନ୍ ଦ୍ୱାରା ସେମାନେ ଆରାମସେ ଚଲି ପାରବେ। ଆଉ ମୋର୍ ବାପା ବି ଯେନ୍ ଗୁପଚୁପ୍ ଠେଲା କରୁଛନ୍, ମୋର୍ ବାପାକେ ବି ଟିକେ ଆରାମ ମିଲବା। କାଏଁଯେ ବେଲେ ମୋର୍ ବାପାର କିନି ହାତ୍ ଗୁଟେଟା ଲକୁଆ, ମାନେ ଥରେ ବାକି ଥରେ ଲକୁଆ ମାରିଥିଲା ଗୁଟେ ହାତଟା ଖାଲି। ତ ଏଖେନ୍ ସେ ଠିକ୍ ଅଛନ୍। ଆଉ ଫିର୍ ବି ସେମାନେ ଠେଲା ଠେଲି ଠେଲି କରି ଯେତେବେଲେ ଯାଏସନ୍ କିନି ମତେ ବହୁତ ଖରାପ ଲାଗ୍ସି। ଆଉ ଇତାରନୁ ବଢ଼ିକରି ଦୁଃଖ କେନ୍ସି ଝିର ନାଇଁ ଥିବା ଯେ ଏତ୍କି କଷ୍ଟରେ ଅଛନ୍, ଫିର୍ ବି ସେମାନେ କମେଇକିରି, କମାଲେ ଯାଇକିରି ସେମାନେ ଖାଏବେ, ନାଇଁ ହେଲେ ଆଉ କେହି ନାଇଁନ ଆମର୍। ଆଉ ନା ଘରେ ଜମିନ୍ ବାର୍ ଅଛେ, ନା କିଛି ଅଛେ, କିଛି ନାଇଁନ। ତ ତାଙ୍କୁ କମାଲେ ଯାଇକିରି ସେମାନେ ଚଲି ପାରବେ। ତ ଆଉ ଆପଣମାନେ ତ ଜାଣିଛନ୍, ଶ୍ୱଶୁର ଘରେ ଆସଲା ପରେ କିନି କେନ୍ସି ବି ଝି ଯେତେ ଚାହିଁଲେ ବି କିନି ମା ବାପାକେ ହେଲ୍ପ କରି ନାଇଁ ପାରେ, କାଏଁଯେ ବେଲେ ସେ ନିଜେ ବି ଗୁଟେ ପରର ଆଧୀନରେ ଥିସି। ତ ସେଥିଲାଗି ବୋଲିକରି ତ ମୁଇଁ ଭାବଲି କି ସେଇଥିଲାଗି ବୋଲି ହିଁ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ଟା କଲି। ଆଉ ମୁଇଁ ସେଥିଲାଗି ଆପଣମାନଙ୍କର ସପୋର୍ଟ ଚାହେଁସି। ତ ତ ପ୍ଲିଜ୍ ଗାଇଜ୍, ଆପଣମାନେ ମତେ ସପୋର୍ଟ କରୁନ୍, ବହୁତ ସାରା ସପୋର୍ଟ କରୁନ୍। ଆଉ ମୋର୍ ଆଶା ଯେ ଆପଣମାନେ ମତେ ସପୋର୍ଟ କରବେ। ଆଉ ମୁଇଁ ଚାହେଁସି କି ମୁଇଁ ଭଲ୍ ସେ ଭଲ୍ ଭିଡିଓ ମାନେ ଛାଡ଼େ ଇଥି, ଯେନ୍ଥି କି ଆପଣମାନଙ୍କୁ ଖୁସି ମିଲୁ, ବହୁତ କିଛି ଶିଖବାର୍ କେ ବି ମିଲୁ। ତ ବସ୍ ହେଇଥିର୍ ଲାଗି ମୋର୍ ମା ବାପାର ଜିନ୍ଦଗୀ କେ ମୁଇଁ ବେହତର ବନାବାର୍ କେ ଚାହେଁସି। ମୁଇଁ ନା ଚାହେଁ ଯେ କି ନିକାଲ କେ ମୋର୍ ମା ବାପା ଯେତେବେଲେ ଖଟେ ପଡ଼ି ରହେବେ, ସେତ୍କି ବେଲେ ସେମାନେ ଜୁଏଇଁର ଆଶରା କରୁନ୍ ବୋଲିକିରି। କାଁଜେ ବେଲେ ଯେତେବେଲେ ମା ବାପାର କଥା ପଡ଼ସି କି ନି, ତ ଜୁଏଇଁ ହଉ କି କେହି ବି ହଉ, ଭଲ୍ ନା କରନ୍। ମୁଇଁ ଜାନିଛେଁ ସେଟା, ଆଉ ମୁଇଁ ସେ ନବତ କେ ଆସବାର୍ କେ ଦେବାର୍ କେ ନାଇଁ ଚାହେଁବାର୍। ତ ସେଥିଲାଗି ମୋର୍ ମା ବାପା ଲାଗି ମୁଇଁ କରମି। ସେମାନେ ମତେ ଜନମ ଦେଇଛନ୍, ସେମାନେ ବି ଭାବୁନ୍ କି ଆମେ ଏନ୍ତା ଝି ଗୁଟେ ଜନମ କରିଛୁଁ, ଯିଏ କି ଆମକୁ ଶାଶ୍ ଘର୍ କେ ଯାଇକିରି ବି ସେ ଆମର୍ ଏତ୍କି ହେଲ୍ପ କରିପାରୁଛେ। ତ ସେ ଜିନିଷଟା ହିଁ ମୋର୍ ଆଏ, ଆଉ ମୁଇଁ ସେ ଜିନିଷଟା ହିଁ ଭାବସି। ଆଉ ଛୁଆ ପିଲା ବିଷୟ ଥି ବି ଆମେ ଦେଖାମୁ, ଆଉ ହଜବେଣ୍ଡ ବି କମାସନ୍, ହେନ୍ତା ନା କମାନ ବୋଲି କଥା ନାଇଁ, ବହୁତ କିଛି, ବହୁତ ବଢ଼ିଆ କମାସନ୍। ଆଉ ତାକର ପ୍ରୋଗ୍ରାମ ମାନେ କାଣା ହେସି କି ସିଜନ ରେ ହିଁ ହେସି। ତ ସେଥିଲାଗି ଆଉ ମୋର୍ ଲାଗି ବି ମୁଇଁ କରମି, ମୋର୍ ନିଜର୍ ଲାଗି ବି, ମୋର୍ ନିଜର୍ ଜିନ୍ଦଗୀ କେ ବି ମୁଇଁ ବେହତର ବନାବାର୍ କେ ଚାହେଁସି। କାଁଜେ ବେଲେ ଆଜକାଲିର୍ ଦିନ ଦୁନିଆ ଯେନ୍ତା ହେଲାନ କି ନି, ଗୁଟେ ଜଣକର କମାଇ ଥି ଲୋକ୍ ଚଲି ନା ପାରେ। ଆଉ ହଜବେଣ୍ଡ ଯଦି କମଉଛନ୍ ବେଲେ ୱାଇଫ କେ ବି ମାନେ କୋଶିଶ କରବାର୍ କଥା କି କିଛି କିଛି ହେଲ୍ପ କରବାର୍ କଥା, କିଛି କିଛି ସପୋର୍ଟ ତାଙ୍କୁ କରବାର୍ କଥା ନିଜେ ବି। ତ ସେଟା ବି ଆମର୍ କର୍ତ୍ତବ୍ୟ ଏ ଗୁଟେ ସ୍ତ୍ରୀର କି ନିଜର ହଜବେଣ୍ଡର ଯେତ୍କି ହେଇପାରୁଛେ ହେଲ୍ପ କରବାର୍ କଥା। ତ ସେଥିଲାଗି ବୋଲିକରି, ଆଉ ଆଜକାଲ ଯେତ୍କି ଦିନ ଦୁନିଆ ଯେତ୍କି ମହଙ୍ଗାଇର ଜମାନା ହେଲାନ କି ନି, ଜଣକର କମାଇ ଥି ଚଲବାରଟା ବହୁତ କଷ୍ଟ ଏ। ତ ସେଥିଲାଗି ବୋଲିକରି ମୁଇଁ କିଛି ହାତ ବଟାବାର୍ କେ ଚାହେଁସି ମୋର୍ ହଜବେଣ୍ଡର ବି। ଆଉ ଆମର୍ ଛୁଆ ପିଲା ବି ନି ହୁଏ, ଆପଣମାନେ ତ ଜାନିଥିବେ। ତ ସେଥିଲାଗି ବୋଲିକରି ଆମେ ବି ଭଲ୍ ସେ ଭଲ୍ ଡାକ୍ତର ଗୁଟେକେ ଦେଖାବାର୍ କେ ଚାହୁଁଛୁଁ, ଯେନ୍ଥିର୍ ଲାଗି କି ଆମକୁ ବହୁତ କିଛି ପଇସା ଦରକାର। ତ ସେଥିଲାଗି ବୋଲିକରି ବି, ଆଉ ପହଲେ ତ ମୁଇଁ ମୋର୍ ମା ବାପା ଲାଗି କରମି, କାଁଜେ ବେଲେ ଯିଏ ଅଛନ୍ ସେମାନଙ୍କୁ ମୁଇଁ ପହଲେ ଦେଖମି, ଯିଏ ନାଇନ, ଯିଏ ଆମର୍ ଜୀବନର ହିସ୍ସା ନିହି ବନେ, ତାର୍ ଲାଗି ମୁଇଁ ପଛେ ଭାବମି। ପହଲେ ମୁଇଁ ମୋର୍ ମା ବାପା ଲାଗି ଭାବବି, ଯେନ୍ ମାନେ କି ଆମର୍ ସାଙ୍ଗେ ଅଛନ୍, ଯେନ୍ ମାନେ କି ଇହାଦେ ତାଙ୍କୁ ଦରକାର ଇ ଜିନିଷର ଇ ସପୋର୍ଟ। ତ ସେଇଟା ହିଁ କହେବାର୍ କେ ଚାହେଁସି ମୁଇଁ। ଆଉ ଯେତେବେଲେ ଇତା ଯେନ୍ ମାନେ ଅଛନ୍ ତାଙ୍କର୍ ଲାଗି ପହଲେ କରମି, ତାର୍ ବାଦ ଯେନ୍ଟା ହେବା ମୋର୍ ଆନେ ବାଲା କଲ୍ ଲାଗି କରମି, ମୋର୍ ଯୋ ନିଜର୍ ଲାଗି କରମି। ତ ସେଇଟା ହିଁ ମୋର୍ ଭାବିଛେଁ ଆଉ ଆଶା କରୁଛେଁ ଆପଣମାନେ ମତେ ସପୋର୍ଟ କରବେ। ତ ଚାଲୁନ୍ ଗାଇଜ୍, ଆଜିର୍ ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରୁଛେଁ। ଆଉ ଦେଖା ହେବା ମୋର୍ ନେକ୍ସଟ ବ୍ଲଗ୍ରେ। ଆପଣମାନଙ୍କୁ ଯଦି ବ୍ଲଗ୍ଟା ଭଲ୍ ଲାଗିଥିବା ନା, ତ ପ୍ଲିଜ୍ ମୋର୍ ଲାଇକ୍ କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ଯଦି ଆପଣମାନେ ନୂଆ ହେଲେ ସବସ୍କ୍ରାଇବ୍ ବି କରବେ, ସେୟାର କରବେ। ତ ଦେଖା ହେବା ମୋର୍ ନୂଆ ନେକ୍ସଟ ବ୍ଲଗ୍ରେ। ଗୁଡ୍ ନାଇଟ୍, ଆଉ ଖୁସିରେ ରହିବେ ସମସ୍ତେ। ଆଉ ସମସ୍ତଙ୍କୁ ନା ମୋର୍ ବହୁତ ବହୁତ ସାରା thank you, ଏତ୍କି ପ୍ୟାର ଦେବାର୍ ଲାଗି, ଏତ୍କି ଭଲ୍ ପାଇବାର୍ ଦେବାର୍ ଲାଗି। ଆଉ ମୁଇଁ ନାଇଁ ଭାବିଥେଇ ଯେ କି ନି ସମ୍ବଲପୁରୀ ଚ୍ୟାନେଲଟା ଏତ୍ତା ଚଲବା କହିକିରି। ଭଲ୍ ଆଚ୍ଛା ଖାସା ଚଲୁଛେ, କାଁଜେ ବେଲେ ମୁଇଁ ବେଶୀ କାମ ନାଇଁ କରି ଚ୍ୟାନେଲ ଥି। ତ ମିଲମି ମୋର୍ ନେକ୍ସଟ ବ୍ଲଗ୍ରେ। Good night.